ଶାଢ଼ୀ ପସନ୍ଦ ନାଇଁ ଆଉଛେ। ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ଦେଖୁନ୍, ଆଜି ହେଇଗଲାନ ସୋମବାର। ଆଉ କାଲି ଯେନ୍ତା କି ଆପଣମାନଙ୍କୁ ଦେଖେଇଥିଲି ଶାଢ଼ୀ ପଟା, ଆଉ କେନ୍ ପାଟ ଆନଲି ଯେ ଆପଣମାନଙ୍କୁ ଆଜି ଦେଖାମି। ସେଟା ବି ବହୁତ ଦିନୁ ଅନା ହେଇଛେ, ତ ମୁଇଁ ବ୍ଲାଉଜ୍ ବି ସିଲି ସାରିଲିନ। ବୋଇଲେ ଆଜି ଆପଣମାନଙ୍କୁ ଦେଖାମି। ବହୁତ କମ୍ ଦିନ ରହେଲା ବିହାଘର, ଆପଣମାନେ ଯେନ୍ତା ଜାନିଛନ୍, ଆଉ ଘିନା ବିକା ଚାଲିଛେ। ଆଉ ଆଜି ନିକେ କାଣା କା ସେ ମାର୍କେଟ ଟିକେ ବି ଯିବାର ଅଛେ, ମାର୍କେଟ ଯିମୁ ହେଟା। ଆଉ ସୁଭି ତାର୍ ଫେନ୍ସି ଶାଢ଼ୀଟେ ଆନମି ବୋଲୁଥିଲା, ବେଲେ ସାଙ୍ଗ ଦେବ ବୋଲଛେ। ପାଟ ତ ଆନଲୁନ, ଆଉ ଟାଇମ୍ ନି ହେଲା। ବେଲେ ଆଜି ଭିଡ଼ିଓ ଦେଖବେ ଯେ କେନ୍ତା ଶାଢ଼ୀ ଆନଲା ଯେ, କେତେଟା ଦୁକାନ ବୁଲଲୁ, କାଣା କଲୁ, ସବୁ ଦେଖିପାରବେ। ତ ଏବେ ବାଜିଗଲାନ 10, ଆଉ ହେଟା ମୁଇଁ ପୂଜା ପୂଜି ସବୁ ସାରଲିନ, ଆଉ କାମ୍ ଧାମ୍ ସବୁ ସରଲାନ, ଛୁଆମାନେ ଯାଇଛନ୍ ସ୍କୁଲ। ଆଉ ଆଜି ମାମୁନ୍ ନିକେ ଆଜି ପକୋଡ଼ି ନେଇକରି ଯାଇଛେ, ପକୋଡ଼ି ନେଇକରି ଯାଇଛେ, ଟମାଟୋ ସସ୍, ଇସା ତ କିଛି ନିଏନି। ଆଉ 10:30 ବଜେ ପଲେଇ ଆସୁଛନ୍, ଆସଲେ ଇସା ଖାନା ପିନା କରସି, ସେ ହେନ୍ତା ହିଁ ଖାନା ପିନାର ସୌକିନ୍ ନି ସେ। ଆଉ ମାମୁନ୍ ରାତିରୁ ଅର୍ଡ଼ର ଦେଇଥିବାନ, "मम्मी कल ओरियो देना, कल पकोड़े देना, कल तरबूज देना", ରାତିନୁ ସେ କହିଥିବାନ। ଆଉ ତାର୍ ଖାନା ପିନାରେ ଟେନସନ୍ ନାଇଁ, ଯେନ୍ ବାନ୍ତି ବୁନ୍ତା ହଉଥିଲା ଏବେ ଭଲ୍ ଅଛେ। ଇଆଡ଼ୁ ସିଆଡ଼ୁ ଟିକେ ଖାଇଦେଲେ ଛୁଆମାନଙ୍କୁ ଟିକେ ବାନ୍ତି ନାଇଁ ହେଇଯାଏସେ କେଁ? ହେଦିନେ ହେଟା ବିରିୟାନୀ ଖାଇ ଦେଇଥିଲା ରାତିର୍ 10-11 ବଜେ ଆୟୁଷର ସାଙ୍ଗେ, ବେଲେ ହେଥିର୍ ଲାଗି ନିକେ ବାନ୍ତି ହେଇଗଲା ଟିକେ ହେଟା। ଏବେ ଟିକେ ଭଲ୍ ଅଛେ। ତ ଚାଲୁନ୍, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ରନ୍ଧା ବଢ଼ା କରବାର୍ ଟାଇମ୍ ହେଇଗଲାନ, 10 ପାଖାପାଖି ହେଇଗଲାନ। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୁଇଁ ରନ୍ଧା ବଢ଼ା ଟିକେ ସାରି ଦେସି ଆଉ ଆପଣମାନଙ୍କୁ ମୋର୍ ଶାଢ଼ୀ ଦେଖାମି, ଠିକ୍ ଅଛେ? ଚାଲୁନ୍। ଆଜିର ଆମର୍ ରନ୍ଧା ବଢ଼ା ଦେଖୁନ୍ କାଣା କାଣା ହେଇଥିଲା ଯେ, ଇଟା କାନ୍ଦୁଲ ଦାଏଲ୍, ଆଉ ଇଟା ଘାଣ୍ଟ ତରକାରୀ, ଚନା, ମାଖନ୍, ପୁଟଲ୍ ସବୁ ଦେଇକରି, ଆଉ ଇଟା ଭାତ୍ ମୁଇଁ କମ୍ ଆନିଛେଁ, ଏମାନେ ବ୍ରେଡ୍ ଖାଏସନ୍, ଆଉ ଲିଆ ବଡ଼ି ବି ଦୁଇଟା ନ ଆନିଛେଁ, ଆମିଲ୍ ବି ଟିକେ ନ ଆନିଛେଁ, ତୁନ୍ ଶାଗ୍ ଟିକେ ଟିକେ ହେଟା ସବୁ ଆନିଛେଁ। ଆଉ ଆଜି ମାଖନ୍ ଶାଗ୍ ରନ୍ଧା ହେଇଥିଲା ଆଜି, ମୋର୍ ଫେଭରାଇଟ୍ ମାଖନ୍ ଶାଗ୍ ଦେଖୁନ୍। ଆଉ ମାଖନ୍ ଶାଗ୍ ଟିକେ ବି ଆନିଛେଁ, ଏଟା ମୁଇଁ ଖାଏମି, ଆଉ ଏମାନେ ତ ଖାନ୍ନି। ବେଲେ ନିକେ ତାଙ୍କର୍ ଲାଗି ବ୍ରେଡ୍ ଫ୍ରେଡ୍ ହେଟା ସେକିଦେମି, ଆଉ ଇସା ଦାଏଲ୍ ଭାତ୍ ଖାଏବା। ଆଉ ମାମୁନ୍କେ ତ ଆଜି ଭଲ୍ ନି ଲାଗବାର୍, ସେ ଶୁଇ ପଡ଼ିଛେ ପୁରାପୁରି, ଅଚାନକ୍ ତାର୍ ପୁରା ଜର୍ ହେଇଗଲା ତାହାକେ। ଆଉ ଇଟା ସବୁ ସକାଲେ ତାହାକେ ବେସନ୍ର ପକୋଡ଼ି ଦେଇଥିଲି, ଆଲୁ ପକୋଡ଼ି, ବେଲେ ହେଟା ଅଛେ ତାହେଲେ, ହେଟା ତେଲ୍ କଢ଼େଇ କୁରା ସବୁ ବସିଛେ। ତ ଆଜି ଆମିଲ୍ ବି ହେଟା ସବୁ ନାନୀ ରାନ୍ଧିଛନ୍ ଆଜି। ବେଲେ ମୁଇଁ ଟିକେ ବାହାରକେ ଯାଇଥିଲି, ଆଉ ଇହାଦେ ଇଟା ଆସ୍ଲି। ଆଉ ଇଟା ଦେଖୁନ୍, ମୋର୍ ମାମୁନ୍ର ପାର୍ସଲ୍ ଗୁଟେ ଆସିଛେ, ଆଉ ତାର୍ ଲାଗି ମୁଇଁ ମଗେଇଥିଲି ଜୁତା, ତ ଇଟା ଆସିଛେ, ପର୍ପଲ୍ କଲର୍ରେ ମଗେଇଥିଲି ଦେଖୁନ୍। ତ ଫାର୍ଷ୍ଟ କ୍ରାଏରୁ ମଗାଲେ ନିକେ ବହୁତ ବଢ଼ିଆଟା ଆଏସି, ଆଉ ଟିକେ ପଇସା ଅଧିକା ଟିକେ ପଡ଼୍ସି, ବାକି ନିକେ କ୍ୱାଲିଟିରେ କିଛି କମ୍ପ୍ରୋମାଇଜ୍ ନାଇଁ, ପୁରା ମସ୍ତ କ୍ୱାଲିଟି। ଛୁଆମାନଙ୍କର୍ ଲାଗି ଟିକେ ଭଲ୍ଟା ମଗାବାର୍ କଥା, ଆଉ ନାଇଁ ହେଲେ ନିକେ ଦୁକାନରେ ନିକେ ଟିକେ ପ୍ଲାଷ୍ଟିକ୍ ଭଲିଆ ଲାଗ୍ସି, ବେଲେ ମୁଇଁ ହେଥିର୍ ଲାଗି ଇନୁ ହିଁ ବେଶୀ କରି ମଗାମଗି କରସି। ଆଉ କେନ୍ତା ଦିଶୁଛେ ଯେ କହେବେ, ମୋର୍ ମାମୁନ୍ରଟା ଇଟା। ତ ଟିକେ ସାଇଜ୍ ବଡ଼ଟା ମଗେଇଛେଁ, ପିନ୍ଧବା 2-4 ମାସ୍ ବୋଲିକିରି, ବାକି ବଢ଼ିଆ ଲାଗଲା ମତେ। ମାମୁନ୍ର ଜୁତା ଆସିଯାଇଛେ, ତ ବାପାର ହେଟା ଗୁଟେ ଆନଲା, ଆନ୍ ତ ଦେଖମା କେନ୍ତାଟା ଆସିଛେ ଯେ। ମୁଇଁ ନିକେ ଆଜି ବେଲେ ଇ ମାସେ ଲାଷ୍ଟରେ ଆମର ଏନିଭର୍ସରୀ ଅଛେ, ବେଲେ ଇଟା ନିକେ ଏନିଭର୍ସରୀ ଗିଫ୍ଟ ମଗେଇଦେଲିନ, ତିନିଟା କି ଚାରିଟା ମଗେଇ ଦେଇଛେଁ, ଗୁଟେ ଗୁଟେ କରି ଆସୁଛେ। ତ ଇଟା ଗୁଟେ ଆସିଗଲାନ। ଆଉ ଇଟା ଟଟଲ କି କାଣା କାଁ କମ୍ପାନୀର, ହାଁ? ଏଥର ଇଟା ମଗେଇ ଦେଇଛେଁ ଗେଞ୍ଜି। ଗିଫ୍ଟ ଦଉଛ? ହଁ, ହ୍ୟାପି ଏନିଭର୍ସରୀ ବୋଲିମି ଯାଉଛେଁ। ଇ ମାସେ ତ ବହୁତ ଜ୍ୟାଦା ଖର୍ଚ୍ଚା ହେଇଗଲା। ହିସାବ କର, କେତେ ଖର୍ଚ୍ଚା ହେଲା ମୁଝେ। मम्मी, बहुत गर्म है। गरम है बेटा, आपको लग रहा है। देख तो, पहन के देख तो। दिखाओ, बड़ा तो नहीं हो जाएगा? नहीं, ठीक साइज है। नहीं, ठीक है। पर्पल। आपका फेवरेट कलर मैं मंगाई हूँ। एक पिंक था, पिंक। फिर पर्पल मंगा दी इसीलिए। तो पिंक पसंद था। तो पिंक तो है ना आपके। ଆଉ ଇଟା ନିକେ 5 ବାଜଲାନ, ଆଉ ଇଟା ଦୁଇଟା କାଣା ମଗେଇଛନ୍ ଆର୍ ଖାଉଛନ୍ ଇଟା ଫ୍ରେଞ୍ଚ ଫ୍ରାଇଜ୍ ଆର୍ ବର୍ଗର। ଆର୍ ନିହିଲା ଜିନିଷ୍ ମଗେଇ କରି ଇସା ଖାଏସି, ନିଜେ ତ ଖାଏସି ଖାଏସି, ସେଟାକେ ବି ହେନ୍ତା ଅଭ୍ୟାସ ତାହାକେ କରିଦଉଛେ। ସେ ଯାହା ହେଲେ ବି ବିଚରି ଖାଏସି। ଆଉ ଆଜ୍ ଟିକେ ତାହାକେ ଭଲ୍ ନି ଲାଗ୍ବାର୍ ବୋଲିକି ନିକେ ଭାତ୍ ଭୁତି ବି ନି ଖାଏଲା, କିଛି ନି ଖାଏଲା। ଆଉ ହେଟା ଅଙ୍ଗୁର୍ ଟିକେ ଖାଇଥିଲା, ହେଟା ଶୁଇ ପଡ଼ିଥିଲା। ଆଉ ଆଜ୍ ସନ୍ଧ୍ୟାରେ ତାହାକେ ଡକ୍ଟର ନିକେ ଟିକେ ନେଇକରି ଯିମି, ବେଲେ ଥଣ୍ଡା ଥୁଣ୍ଡି କିଛି ନି, ଖାଲି ଟେମ୍ପରେଚର୍ ଆସ୍ଲା ବେଲେ ପାରାସିଟାମଲ୍ ଟିକେ ଦେଇଦେଲା କି ନିକେ କମିଗଲା। ସେମାନେ ଦୁଇ ବହେନ୍ ସିଆଡ଼େ ଖାଉଛନ୍, ମୁଇଁ ଏଇଟା ଗରମ ପାନି ଟିକେ, କଫି ଟିକେ ପିଉଛେଁ, ଲେମ୍ବୁ ଟିକେ ଦେଇ ଦେଇ କରି। ଆଉ ଲେମ୍ବୁ ଏତେ ରେଟ୍ ଅଛେ, ବାପରେ, ଗୁଟେ ଲେମ୍ବୁକେ 10 ଟଙ୍କା ଲେଖା ବିକୁଛନ୍। 50 ଟଙ୍କାକେ କେତେ ଗା, ଛଅଟା କି ସାତଟା ଲେମ୍ବୁ ମାଗି ଯାଚି କରି ଆନଲି, ଟିକେ ବି ରସ୍ ନି ବାହାରବାର୍ ପୁରା, ଏନ୍ତା ଘେଟିଆ ଲେମ୍ବୁ ଯେ ଠକେ ପଡ଼ିଗଲୁ ଆଜି ପୁରା। କର୍ମା। ମାମୁନ୍‌କେ ଜର୍ ହେଇଯାଇଛେ କେତେଟେ, ବେଲେ ତାକେ ଡକ୍ଟର ନିକେ ଇହାଦେ ନେମି 8 ବଜେ ଆଡ଼େ। ଡକ୍ଟର ନାଇନ, ନମ୍ବର କରାହେଇଛେ, ଆଉ 8 ବଜେ ଆଡ଼େ ଡକ୍ଟର ନିକେ ନେମୁ। କାଁ କର୍ମା। ଇଟା ଦେଖୁନ୍, ଇଟା ମୁଇଁ ବସ୍ତ୍ରାନନ୍ଦ ଯେନ୍ ଅଛେ ଗୁଟେ ଆପ୍ ଟେ, ଆପଣମାନେ ଫେସବୁକ୍ ପେଜ୍‌ରେ ଆସୁଥିବା, ୟୁଟ୍ୟୁବ୍‌ରେ ବି ଆଡ୍ ମାନେ ଆସୁଥିବା, ସେ ପେଜ୍‌ରୁ ଇଟା ମଗେଇଛେଁ। ଝୁନି ଆଗରୁ ଦୁଇ ତିନିଟା ଶାଢ଼ୀ ମଗାଲାନ, ବଢ଼ିଆଟା ଆସୁଛେ, ବେଲେ ମୁଇଁ ବି ଗୁଟେ ମଗେଇ ଦେଖିଛେଁ ଇଟା। ଆଉ ଚାଲୁନ୍, ଫାଡ଼ମା, କେନ୍ତା ହେଇଛେ ଯେ ଶାଢ଼ୀ ଦେଖଉଛେଁ। ଖୁଲ୍। ଆଉ ଇ ଶାଢ଼ୀ ନିକେ ମତେ 15 ଦିନ ଲାଗିଗଲା, ଷ୍ଟକ୍‌ରେ ନି ଥାଇ। ଆଉ କେନ୍ତା ଆସିଛେ, ଚାଲୁନ୍ ଦେଖମା। ଆଉ ମୁଇଁ ତ ମୋର୍ ଫେଭରେଟ୍ କଲର୍ ମଗେଇଛେଁ। ଇଟା ତ ନି ସେ ତମର ଫେଭରେଟ୍ କଲର୍। କେନ୍ଟା ସେ? ବ୍ଲୁ ଆଏ ତମର ଫେଭରେଟ୍। ଅର୍ ସିଲ୍ ଅଛି। ଆରେ। ଖାଇଲେ ସିନା ତାକତ୍ ହେବା, ନି ଖାଇଲେ କେନ୍ ଆଡ଼ୁ ତାକତ୍ ହେବା? ଆଉ ଇଟା ମୁଇଁ ମଗେଇଥିଲି, ଦେଖୁନ୍, ଲେହେରିଆ ପ୍ୟାଟର୍ନ। ର, ର, ର। ଇଟା ଏନ୍ତାଟା ଗୁଟେ ଝୁନି ହଲ୍ଦିର ଲାଗି ମଗେଇଛେ। ବାକି ପିନ୍ଧବା କେନ୍ ଯେ କେଜାନେ, ହଲ୍ଦିର ଦୁଇ ତିନିଟା ଶାଢ଼ୀ ଘିନିଯିସି। ବେଲେ ଇଟା ରେଡ୍ ଆଉ ରାନୀ କଲର୍‌ରେ ଇଟା କମ୍ବିନେସନ୍, ଆଉ ଇଟା ମୁଇଁ ଏନିଭର୍ସରୀରେ ପିନ୍ଧମି ବୋଲି ଭାବିଛେ, ମୋର୍ ବ୍ଲାଉଜ୍ ଫ୍ଲାଉଜ୍ ସିଲେଇ କରି, ଯାହା ଲାଗୁଛେ। ତାର ଇଟା? କାଣା? ପଲ୍ଲୁ? ଇଟା ବନାରସି କଟନ୍ ସିଲ୍କ। ହଁ, ଦେଖୁନ୍, ବନାରସି କଟନ୍ ସିଲ୍କ ଇଟା। ଆଉ ଇଟା ସେ କଟ୍ ବାଲା ଥ୍ରେଡ୍ ଅଛେ, ହେଲେ କିଛି ଲଗାଲୁଗି ନାଇଁ କରେ। ଇଟା ଏନ୍ତା ଅଛି। ଆଉ ଗୁଟେ ଯେନ୍ ଗ୍ରୀନ୍ କଲର୍ ଯେନ୍ ଝୁନି ଯେନ୍ ଘିନିଛେ, ସେଥିରେ ଇଆଡ଼େ ଲାଇନିଂ ଅଛେ, ଇଆଡ଼େ ବି ଲାଇନିଂ ଅଛେ କିନି, ବେଲେ ଡବଲ୍ ବେଶୀ ଟିକେ ସୂତା ଲାଗିଛେ। ବାକି ଇଟା ବେଶୀ ସୂତା ନି ଲାଗି, ମତେ ଭଲ୍ ଲାଗଲା ଇ ଶାଢ଼ୀ। ଆଉ ପୁରାପୁରି ବହୁତ ହାଲକା, ଏନ୍ତା ନି ସେ କି ହେଭି ନି ସେ, ପୁରା ହାଲକା ଅଛେ। ଦେଖୁନ୍, ମୁଇଁ ଦେଖେଇ ଦଉଛେ ଏନ୍ତା କରି। ଦେଖୁନ୍, ପୁରା ହାଲକା ଅଛେ, ପୁରାପୁରି ପେପର୍ ଭଲିଆ ଶାଢ଼ୀ। ଆଉ ଦିଶବା ବି ଭଲ୍ ବାଗି ଲାଗୁଛେ। ତ ଇତାର ସବୁ କଲର୍ ପାଇଯିବେ ବସ୍ତ୍ରାନନ୍ଦ। ବାକି ଟିକେ ୱେଟ୍ କରବାକେ ପଡ଼ବା, ବେଶୀ ଟେନସନ୍ ନି ନେବେ। ଯଦି ବୁକ୍ ହେଇଛେ, ଇମେଲ୍‌କେ ଯଦି ମେସେଜ୍ ଆସିଛେ, 10 ଦିନ ହଉ, 15 ଦିନ ହଉ, ହେ ସାଙ୍ଗେ 7 ଦିନରେ ବି ଆଏସି, ହେ ସାଙ୍ଗେ 10 ଦିନ ବି ଲାଗ୍ସି। ସେଥିର୍ଲାଗି ମୁଇଁ ଆଗରୁ କହି ଦଉଛେଁ, ଯେନ୍ ମାନେ ଅର୍ଡ଼ର୍ କରବେ ବେଲେ। ଆଉ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଅଛି। ବେଶୀ ସେନେ ଟିକେ ସିଲ୍କ ଟାଇପ୍‌ର ଶାଢ଼ୀ ବେଶୀ ମିଲୁଛେ। ଇଟା ନିକେ ଆମେ ଯାଉଛୁଁ ଶାଢ଼ୀ ଘିନି। ସୁଭି ଚାଲ ଟିକେ ଜଲଦି ପଲେଇ ଆମା ବଏଲା, ବେଲେ ନିକେ ଇଟା ଆମେ ଯାଉଛୁଁ ଘିନି ସେ ଫେନ୍ସି ଶାଢ଼ୀଟେ, ଯେନ୍ତା ମୁଇଁ କହିଥିଲି ଆପଣମାନଙ୍କୁ, ଫେନ୍ସି ଶାଢ଼ୀ ଗୁଟେ ଆନବା। ବେଲେ ଅମିତ, ସୁଭି ଆଉ ମୁଇଁ କରି ହେଟା ଯାଉଛୁଁ ମାର୍କେଟ। ଆଉ ହେନୁ ଆସ୍ଲା ପରେ ଫେର୍ କେ ଯିମି ଡକ୍ଟର ନିକେ। ଡକ୍ଟର ଯେହେତୁ ନି ଆସ୍ବାର୍ ତାଲି, ଲୁସିଙ୍ଗା ଯାଇଛନ୍, 8:30, 9 ବାଜବା ବଲିକିରି ଫୋନ୍ କଲୁ ଯେନ୍ତା ନିକେ ହେନ୍ତା ବଏଲେ। ବେଲେ ସେଥିର୍ ଲାଗି ଟିକେ ସେନେ ସୁସ୍ତା ଯିବାର୍ ଅଛେ। ଆଉ ଇସା ରଖିଛେ ମାମୁନ୍‌କେ ଘରେ, ସେନେ ଅଛେ। ମୁଇଁ ଇଟା ଆସିଛେଁ ଏକ୍ଲା। ଶାଢ଼ୀ, କେନ୍ତା ଶାଢ଼ୀ ନେମୁ ଯେ ଚାଲୁନ୍ ଦେଖମା। ଆଉ ଫେନ୍ସି ଶାଢ଼ୀ ହେନ୍ତା 3-4 ହଜାର ଭିତରେ ଗୁଟେ ଶାଢ଼ୀଟେ ନେମି ବୋଲୁଥିଲା ହେଟା। ବେଲେ ବରଯାତ୍ରୀ ଦିନେ ପିନ୍ଧବାର୍ ଲାଗି, ଆଉ ରିସେପସନ୍ ଲାଗି ତ ପାଟ ମାନେ ହେଟା ସବୁ ଘିନା ହେଇଛେ। ବେଲେ ହେଟା ରିସେପସନ୍ ଦିନେ ପାଟ ଆଉ ଆଘର୍ ଦିନେ ସମସ୍ତେ ଫେନ୍ସି ଶାଢ଼ୀ ପିନ୍ଧମୁ ବୋଲି ଭାବିଛୁ। ତ ଦେଖୁଁ କାଣା ହଉଛି ଯେ। ବେଲେ କିଛି ଜିନିଷ୍ ବି ଏକ୍ସାଇଟେଡ୍ ନି ହେବାର୍ କଥା ସବୁ। ବେଲେ ଏଇଟା ଆମେ ପୁରା ଆଜି ନିକେ କେତନି କେତେ ଭିଡ଼, କେତନି କେତେ। କାଲି ପଣା ସଂକ୍ରାନ୍ତି ଅଛେ, ସେଥିର୍ ଲାଗି ପୁରା ପ୍ରବଳରୁ ପ୍ରବଳ ଭିଡ଼ ପୁରା ଅଛନ୍। ମୋର୍ ଏଇଟା ଗୋଟେ ଭଲ୍ ଲାଗୁଛେ। ରେଟ୍ 1500 କେ ବଢ଼ିଆ ହେଇଛେ। ପିନ୍ଧଲା ଭଲ୍ ଦିଶବା ରାତି। ଶାଢ଼ୀ ପସନ୍ଦ ନାଇଁ ଆଉଛି। ତ ଫୋନ୍ କଲା ନ ମମି। ତ ଅପ୍ସରାରେ ଶାଢ଼ୀ ପସନ୍ଦ ନାଇଁ ଆସ୍ଲା ବେଲେ ଆମେ ଆଶାକେ ଯିମୁ, ଆଶାନୁ ତାପରେ ଫେର୍ ଘେନ୍ ଗୁଟେ ରୂପ୍, ଯେନ୍ ଗ୍ୟାଲେକ୍ସି ଅଛେ ସେନ୍କେ ଯାଉଛୁଁ। ସେନେ ଫାର୍ଷ୍ଟ ଦେଖମୁ, ତାପରେ ନିହେଲେ ଆଶା ଯିମୁ। ବେଲେ ଏଇଟା ଆମେ ପଲେଇ ଯାଉଛୁଁ ରୂପ୍ ଗ୍ୟାଲେକ୍ସିକେ। ବେଲେ ସବୁଆଡ଼େ ତିନ୍ ଚାରିଟା ଦୁକାନ ଖୁଜି ଖୁଜି କରି ପୁରାପୁରି ବେଷ୍ଟ ଶାଢ଼ୀ ଗୁଟେ ଘିନ୍ବା। ବେଲେ ସେଥିର୍ ଲାଗି ବୁଲାବୁଲି ଚାଲିଛେ ଏଇଟା। ଆଉ କାଣା, ମାର୍କେଟ କେତନି କେତେ ଭିଡ଼ ଅଛନ୍, ଏଇଟା ଆମେ ଲାଗିଛୁଁ ଟ୍ରାଫିକ୍। ତାପରେ ଯିମୁ ଆମର୍ ଯେନ୍ ପାର୍କ, ମ୍ୟୁନିସିପାଲିଟି ଯେନ୍ ଅଛେ, ରାଜେନ୍ଦ୍ର ପାର୍କ ଅଛେ, ତାର୍ ସାମ୍ନାର ଯେନ୍ ରୂପ୍ ଗ୍ୟାଲେକ୍ସି ଅଛେ କି ନି, ବେଲେ ସେନ୍କେ ଯାଉଛୁଁ ଏଇଟା। ଇଟା ଆମେ ଫେର୍ ଆସ୍ଲୁ ରୂପ୍କେ। ତାପରେ ଇନେ ଦେଖୁନ୍, ହେଟା ମ୍ୟୁଜିକ୍ ବାଜୁଛେ ବୋଲିକି ଭଏସ୍ ଓଭର୍ ଦେବାକେ ପଡୁଛେ। ଇନେ ବି ଶାଢ଼ୀ, ଇନେ ତ ଆଉ ଭଲ୍ଟା ନି ଥାଇ, ଅପ୍ସରାରେ ତ ଟିକେ ଭଲ୍ଟା ଥିଲା ହେଲେ। ଆଉ ଗୁଟେ ଲାଷ୍ଟ ଅପସନ୍ ଅଛେ ଆଶା, ସେନ୍କେ ଯିମା ବେଲେ ମୁଇଁ ହେଟା ବୋଇଲି। ଆଉ ଇଟା ତ ଭଲ୍ ନାଇଁ ଲାଗ୍ବାର୍, ଘରକେ ପଲଉନ, ମାମୁନ୍କେ ଡକ୍ଟର ନିକେ ନେବାର୍ ଅଛେ। ବେଲେ ସେମାନେ କାଲ୍କେ ଫେର୍ ଦୁଇ ଜଣ ଆସ୍ବେ ଆର୍ ଘିନି କରି ଯିବେ ନ। ବେଲେ ଆମର୍ ଆଜି ସପିଂଟା ଅଧୁରା ରହିଗଲା, ନି ହେଇପାରିଲା ତାର୍ ଶାଢ଼ୀ ପସନ୍ଦ। ସେ କାଲି ଆସ୍ବା ଆଉ ନେବା ନ ହେଟା, ଆଉ ଆମର୍ ଡକ୍ଟର ନିକେ ଯିବାର୍ ଅଛେ ବୋଲିକରି ହେଟା ମୁଇଁ ପଲେଇ ଆସ୍ଲି। ଆଉ ଏଟା ସବୁ ଭିଡ଼ିଓ ଟିକେ ବନେଇ ଦଉଥିଲି। ଆଉ ଗୁଟେ ବି ଭଲ୍ ଶାଢ଼ୀ ନି ଦେଖଉଥାଇ। ଅପ୍ସରାରେ ତ ଭଲ୍ ଭଲ୍ ଶାଢ଼ୀ ମାନେ ଥିଲା ହେଲେ, ମତେ 1500 ଟଙ୍କା ଯେନ୍ ଶାଢ଼ୀ ଗୁଟେ ଯେନ୍ ଦେଖାଲିନି କି, ହେଟା ପୁରା ମାନେ ମନେ ରହିଯାଇଛେ ପୁରା, ପସ୍ତେଇ ଲାଗିଯାଉଛେ, ଆନିଥିଲେ ହେଲେ ହେଇଥିତା ବୋଲିକରି। ତ ଏଇଟା ଆମେ ପଲେଇ ଆସ୍ଲୁ ନ ଆମର୍ ଘର୍, ମତେ ଇନେ ଉତରେଇ ଦେବେ ଆଉ ସେମାନେ ପଲାବେ। ତାପରେ ହେଟା ଆକ୍ଚୁଆଲି ନିକେ ଅମିତ୍କେ ଡ୍ୟୁଟି ପଡ଼ଲା, ବେଲେ ସେ ସାଙ୍ଗେ ସାଙ୍ଗେ ଇହାଦେ ବାହାରିକରି ପଲାବା ନ ସେ ବି ସୋନପୁରକେ, ଆଉ ମୁଇଁ ଯିମି ଡକ୍ଟର ନିକେ। ବେଲେ ଆମର୍ ଗାଡ଼ି ବି ନିନ ଆଜି, ଭଡ଼ା ଅଛେ, ତାପରେ ଆମର୍ ସ୍କୁଟି ବି ଖରାପ ହେଇଛେ, ବେଲେ ବାପା ସାଙ୍ଗେ ଯିମି। ବାପା, ମୁଇଁ, ମାମୁନ୍ କରି ଯିମୁ, ଛୁଆମାନେ ବି ଏମାନେ ଯିବେ। क्या छुपाई हो? लिपस्टिक लगा के जा रही हो, अभी सुई देगा ना, फिर पता चलेगा। ମାମୁନ୍ର ନୂଆ ହେୟାର ଷ୍ଟାଇଲ। और लिपस्टिक लगा सकती हो, सुई क्यों नहीं लगा सकती? ऐसे कौन लिपस्टिक लगाता है? हाँ, चलो। ନମ୍ବର, ଡକ୍ଟର ନି ଆସବାର୍ ତାଲି, କାର ନିନ ଯେ। ଲୁସିଙ୍ଗା। ନାଇଁ, ନାଇଁ କରି ଯିବ। କେନ୍ଟା ସ୍ୱସ୍ତିକ? କାଣା ଖାଇବ ଯେ? କାଣା ଖାଇବ? ହେନେ ସବୁ ମିଲସି। ଖାନା ପିନା ନି ମିଲସି, ଖାଲି ଡ୍ରିଙ୍କ। କାଁ ଡ୍ରିଙ୍କ ମିଲବା? କକଟେଲ, ମକଟେଲ। ଲସି ବି? ମକଟେଲ। ଲସି ବି ମିଲବା? ହଁ। ତୁମେ ପିଇ ପୁଆ କରି ଆଉଥିମ। ପିଇ ପୁଆ କରି ଆଉଥିମ। ପିଲାମାନେ ଅଛନ୍। କାଁ କରବେ, ମୁଇଁ ତ ଭାଇଜି ଗୁଟେ। ଆଇଲେ ନା ଭାଲ? ଆଇଲେ, ଡକ୍ଟର ଆଇଲେ ନା? ଇଏ ବୁଆ। 8:20 ହେଲାନ ବୋ। ତମେ ଯ ସାରା ଘିନି ଘୁନା କରି ଆନି ପକଉଥିବ ବାପା। ହଁ, ହଁ। ଦେଇକରି ପଲେଇ ଆଉଥିବ। ମୁଇଁ ତ ଏଇନେ ଅଛେ, 9 ବଜେ ତକ ଚିନ୍ତା, 9, 9:30 ହେବା। ନାଇଁ, 9:30 ନି ହୁଏ, 6 ନମ୍ବର ଅଛି ଯେ। ଆମେ ଅଛୁ ଆରାମସେ, ତମେ ଯ, ତମେ ହେଟା ଘିନି ଘୁନା କରି ରଖିକରି ଆଇବ ସୁସ୍ତା। ହଁ, ମୁଇଁ ଯାଉଛେଁ। ମୁଁ ତ ଦେଖୁଥିମି। ସାଇଡ଼୍ରେ ଗୁଟେ ଇଟା କୋଲ୍ଡ ଡ୍ରିଙ୍କସ୍ ଦୁକାନଟେ ଥିଲା, ତ ଇନକେ ପଲେଇ ଆସ୍ଲୁ। ଇଟା ମକଟେଲ୍ ମାନେ କାଁ କାଣା ପିଇମୁ ବଏଲେ, ଆଉ ମାମୁନ୍ର ଲାଗି ହେଟା ଅମୁଲ କୁଲ୍ ଗୁଟେ ହେଟା ମଗେଇ ଦେଇଛୁ। ଆଉ ମୁଇଁ ତ ଲସି ପିଇମି, ମୋର୍ ଲସି ବହୁତ୍ ଫେଭରାଇଟ୍ ଆଏ। ଏନ୍ତା ମକଟେଲ୍ ଫକଟେଲ୍ ମତେ ଭଲ୍ ଲାଗେନି। ବେଲେ ଏମାନେ ଦୁଇଟା ଆୟୁଷ ଇଶା କରି ମକଟେଲ୍ କାଣା ମଗେଇଛନ୍, ଆଉ ମୁଇଁ ଗୁଟେ ଲସି ମଗେଇଛେଁ। ତାପରେ ଇହାଦେ ଡକ୍ଟର ଇହାଦେ 9:30 ବାଜବା ବଏଲେ। ବେଲେ ଯା। ମାମୁନ୍, क्या होता है? डॉक्टर साहब नहीं आए हैं अभी तक। ହେନ୍ତା ଦଉଛନ୍, ଟଙ୍କିଆ ଠା 2 ଟଙ୍କି। आप थोड़ा सा पीछे बैठना। आने के बाद मेरे जगह नहीं हुआ था। ओके। जगह हो जाएगा। आप